ହ୍ୟାଲୋ। ନି ଶୁନି ହେବା? ଶୁନି ହଉଛେ। ହଁ, କୁହ। ମକେ କେନ୍ତା, ତୋକେ ଖୁସି ନ ଛାଡ଼ି ଦେମୁ ଯଦି 7 ଲାଖ ଟଙ୍କା ଦେଇଦେଲେ ବୋଲଛନ୍ ପିଲା ଘରେ। ମୁଇଁ 1 ଟଙ୍କା ନି ଦେ। 1 ଟଙ୍କା ନି ଦେ ବେଲେ, ଏନ୍ତା ହେଲେ ତମେ ରିନାକେ ନି ପାହ। ଏ ଶୁନ୍, ତୁଇ ଶୁନ୍, ଦେମେ ବେଲେ ମୁଇଁ ତ ତୋର୍ ମା ଆର୍ ତୋର୍ ବୁଆ ମାନେ ଦେମେ। ଆମ ମା ବୁଆ ନି ଦଉଁ ବୋଲଛନ୍, ଆମ ମା ବୁଆ କେଜି ଦେମୁ ବୋଲଛନ୍। କାଁ ଶୁନ୍, ମୁଇଁ ନା ତୋର୍ ମା କେ କହିଛେଁ କି ମୁଇଁ ପ୍ୟାର୍ କରଛେଁ ବୋଲି କରି? ହାଁ? ତୋର୍ ମା ବୋଲେ କହିଛେ କି ପ୍ୟାର୍ କରଛେଁ ବୋଲି କରି? ନି କହି। ମୁଇଁ କହିଛେଁ କି ନି? କହିଛ ତମେ। ମୁଇଁ ତ କହିଛେଁ। ତମେ କହିଲ ଆମ ମା ବାପା କେ ଯେ। ତୋର୍ ମା ବୁଆ କେ ତ କହିଛେଁ, ଜାଣିଛନ୍। ଆଚ୍ଛା, ତୁଇ ଏବେ ତୁଇ ବାହା ହେଇକରି ଗୋଟେ ଦିନ ହେଲେ ବି ପର୍ ପୁରୁଷ କେ ଦଲୁ ଆସିନା ମୁଇଁ। ଆଚ୍ଛା, ତୁଇ ସେ ବରାବର ରିନା ତ ନିନ। ହାଁ? ସେ ବରାବର ରିନା ଅଛି ତା କିଛି? କେ ବୋଲଛ ଯେ, ବୁଝି ନି ହେବା। ନାଇଁ ଗା, ପହଲା ଯେନ୍ ରିନା ଥିଲୁ ଯେ, ସେ ରିନା ଅଛି ତା କି? ନାଇଁ। ଆଚ୍ଛା, ଯଦି ସେ ରିନା ଅଛୁ, ଯେ ତୋର୍ ମା, ତୋର୍ ଶାଶୁ ଶ୍ୱଶୁର ପଇସା 7 ଲକ୍ଷ ନିବାସ କରିଛନ୍ତି, ସେମାନେ 20 ଲକ୍ଷ ମୁକେ ଦେମେ ଆର୍ ମୁକେ ଦେମେ। କ୍ୟା କାଜେ ମୋର୍ ତିରି କେ ନିଛନ୍ ନା। ତୁଇ କୁହ, ତୋର୍ ବୁଆ ମତେ କୁହ, ଏନ୍ତା କୁହ, ମୋକେ ନା, ତୋକେ ତ ନି କହେଲା ନି ସେ, କହିଥିଲେ କି ନି? କୋର୍ଟ ମ୍ୟାରେଜ କରିଦେମୁ, 7 ଲାଖ ଟଙ୍କା ଦେଇଦେଲେ ବୋଲଛନ୍। ନାଇଁ, 1 ଟଙ୍କା ନି ଦି, ମୋକେ 7 ଲକ୍ଷ ଟଙ୍କା ଦେମେ, କେନ୍ ମୁଇଁ ସାରା ଜିନ୍ଦଗି ପୋଷବି। ତମକେ କୋଉଠି ମନି ହେଲେ ବୋଲଛନ୍? କୋଟି ତାର ବୁହା ନି ପାରେ। କେନ୍ ମୁଇଁ କହିଛେ କି ନି, ମୁଇଁ ତ ଲୁକାଲାର ନି, ତାକେ ଲୁକିଥିସି ବୋଲେ ହାତା। ନି ଲୁକାଲାର ବି ତ ଧନ ବର୍ବାଦ କରାଲ ବୋଲଛନ୍ ତାରି। ମୁଇଁ ଧନ ବର୍ବାଦ ନି କଲା। ସେମାନେ ନିଜେ ବର୍ବାଦ କରି। ତମେ କରିଛ ବୋଲଛନ୍, ତମକେ ନିନ୍ଦା ଦଉଛନ୍। ଆଚ୍ଛା, ଶୁନ୍ ବେଟା, ତୁଇ ନି ଜାନି। ହଏ ରେ ମାତୃଚୋଦ୍, ବେଟା ବୋଲଛୁ ଆର୍ ବେଟାକେ ବି ରଖବି ବୋଲଛୁ। କଣେଇ ସଙ୍ଗେ ପିଟ ଆର୍ ଗୁ ଖୁଆ ହଏ ତାକେ। ଆର୍ ତେନେ ବି ଆଜ୍ କହିଲି ଯେ ତମେ ଆନି ଦେସ ହେଲେ ରଖବି ଭାଇ, ତୋର୍ ଶ୍ୱଶୁର କେ ତ କହିଲି ଯା ବାବା, ମୁଇଁ କହିଲି ଯେ, ମୁଇଁ ତ କହିଲି, 7 ଲକ୍ଷ ଟଙ୍କା କହୁଛନ୍, ମୋକେ ଏବେ 20 ଲକ୍ଷ ଦେମେ ବେଲେ ମୁଇଁ ରଖବି। ଯଦି ସକାଲ ପାଏବେ ବେଲେ, ଆର୍ ଇବେ ହେଲେ ମୁଇଁ ଫ୍ରି ରଖବି। ଏଜ୍ ଆନି ଦେମେ ବେଲେ ଫ୍ରି ରଖବି, ଆର୍ ଯଦି ସକାଲ ପିଇ ଗଲା ବେଲେ 20 ଲକ୍ଷ ମୋକେ ଦେବା ଆର୍ ସେ ତୋକେ ଦେବା, ତେନେ ହେବା। ଇବେ ହେଲେ ନି, ଫ୍ରି ରଖବି, ମୁଇଁ କିଛି ନି। ଏଜ୍ ଆନି ଦେଇଥିବେ ବେଲେ ନି କେଁ, ମୁଇଁ ଫ୍ରି ରଖିଥିସି। ଆର୍ ସକାଲ ବେଲେ ସେ 20 ଲକ୍ଷ ଦେବା ଆର୍ ତୋକେ ଦେବା, ତେନେ ମୁଇଁ, ମୋକେ ଜୁହାର କରବା ତେନେ। ପିଲାକେ ଡାକ, ପିଲାର ଚୁଟିକେ କାଟମୁ, ଫ୍ରି ନେ ରଖବା, ହଏ ରେ ପୋ। ଇଜ୍ଜତ ବର୍ବାଦ ହେଇଛେ ନା। ଏଡ଼େ ଗୁଡ଼ା ବାବାଜୀ, କେଡ଼େ ଗୁଡ଼ା ମହତ୍ ପୁରୁଷ ହେ। ହଏ। ତ ଏଡ଼କି ବଡ଼ ମହତ୍ ନଷ୍ଟ ହେଇଛେ ବୋଲେ ସେମାନେ 20 ଲକ୍ଷ ନି ଦେବେ। ଏଜ୍ ଆନି ସେମାନେ ମୁଇଁ ଫ୍ରିରେ ଜୁହାର କରବା, ମୁଇଁ ଜୁହାର କରିଦେବି ତାଙ୍କର। ଏଜ୍ ଆନି ଦେଲ ବୋଲିକେ, ମୋର୍ ଭୁଲ ହେଲା ବୋଲିକେ। ଆର୍ ସକାଲ ପାଏଲେ ନା 20 ଲକ୍ଷ ସେ ଦେବା, ତୋକେ ମୋକେ ଦେବା, ସୁବ୍ ଦେବା। ଇବେ ଆନି ନି ବୋଲଛନ୍ ଯେ। ହାଁ? ନି ବୋଲଛନ୍। ନି ବୋଲଛନ୍ ବେଲେ ନି କେଁ, ସାରା ସେମାନେ ଜାନେ। ମଲେ ନି ଦେଲେ, ତମେ ନି ଦେଲେ ତମକେ ଜୀବନ ମାରିଦେବା ଆର୍ ମୋକେ ମାରିଦେବା। ତାର ବୁଆ ନି ଜନମ ହେଲା। ହେନ୍ତା ବୋଲଛନ୍। ତାର ବୁଆ ଜନମ ନି ହେଲା ରେ, କିନ୍ ମାଲି ଜନମ ନି କଲା, ତାର ବୁଆ ଆଡୁ ଜନମ ନି କଲା ରେ ତୋକେ। ତାର ବୁଆ। ହେଲା? ସବୁ ଲୋକ୍ ହେଦେ ଅଛନ୍, ଶୁନୁଛନ୍ ନା। ହଁ, ଶୁନୁଛନ୍, ଶୁନ। ଆର୍ ତାର ମା ବୁଆ ତାକେ ଜନମ କରିଥିଲେ, ଆନି ଦେଇଥିତା ଏତ୍କି ବେଲ୍। ମୋର୍ ମାଇଝିକେ ନି କରି ଶିଖା ବ୍ୟବହାର କରବା। କାଏଁ ମୁଇଁ ନି କହିଛି? ତାର ମା, ତୋର୍ ମା ବୋଲେ ତ ଶୁନୁଥିଲା କହିଛ, ମୁଇଁ ନି କହିଲା କି? ଜାନି କରି କେଁ ଡାଲା ଯେ ସେ ଜାନେ। ଆମ୍ମା କଥା ହେଇ ବୋଲୁଥିଲା, କଥା ହେଇ। ହଁ, ଦେ।